ହ୍ୟାଲୋ ଗାଇଜ୍, ଜୁହାର, ଜୟ ମା ମାଣିକେଶ୍ୱରୀ। ଗାଇଜ୍, ଆଜି ଶ୍ରାବଣ ମାସର ଫାର୍ଷ୍ଟ ସୋମବାର, ଯେନ୍ଟା କି ଆମେ ଆସିଛୁଁ ନିଖିଲ ଭାଇର ଗାଁ ଡକାବାହାଲି। ଆଉ ଏବେ ଆମେ ଟ୍ରେକିଂ କରୁଛୁଁ। ଦେଖ, ଯେନ୍ଟା କି ପାହାଡ଼ ଉପରେ ବାବାର ମନ୍ଦିର ଅଛେ। ଆଲୋକ ହିରୋ ଯେ ଆଗ ଆଗ ଯାଉଛନ୍ ନା, ଦେଖ। ତାରପରେ ଆମେ ଅଧା ଦୂର ଟ୍ରେକିଂ କରି ସାରଲା ପରେ ନଜାରା କିଛି ଏନ୍ତା ଦିଶୁଥିସି, ଦେଖ। ଆଲୋକ ଭାଇ ତ ଶାହରୁଖ ଖାନ ପୋଜ୍ ମାରୁଛନ୍, ଦେଖ। ବହୁତ ସୁନ୍ଦର ଦିଶୁଛେ ଗାଇସ୍। ଦେଖ, ଇ ଜଙ୍ଗଲ ନେ ସବୁ ଆଡ଼େ ତମେ ଯେନ୍ ଆଡ଼େ ଦେଖ ବେଲ୍ ଗଛ୍, ବେଲ୍ ଗଛ୍। ହର ହର ମହାଦେବ, ମହାଦେବର ଲାଗି ହିଁ ବେଲ୍ ଗଛ୍ ଅଛେ ଗାଇସ୍। ଆଉ ନିଖିଲ ଭାଇ ଅଣାଲ ଝାରଲାକେ ଆମେ ମହୁ ରସ୍ ଖାଇ ଖୁଆ ଦେଇ କରି ଆମର୍ ଟ୍ରେକିଂ ଷ୍ଟାର୍ଟ କରସୁଁ। ଆର୍ ଜଙ୍ଗଲ କେନ୍ତା ହେଇଛେ ଦେଖ ଗାଇସ୍। ଅଧା ଦୂର ନେଇ ବଗୁ ବଗୁ ହାରି ଲାଗ୍ସି ଯେ ଆମେ କଦଲୀ ଗୁଟେ ଗୁଟେ ଖାଇଦେସୁଁ। ଆର୍ ଇ ଲୋକ୍ ବସୁଛନ୍ ଯେ ମେଡିକାଲ କଲେଜ ପୁରା କ୍ଲିୟରଲି ଦିଶୁଥିସି, ଦେଖ। ତାରପରେ ଆମେ ଆମର୍ ଟ୍ରେକିଂ କେ ଷ୍ଟାର୍ଟ କରିଦେସୁଁ। ଦେଖ, ଆମେ ତଲୁନ୍ ଉପର ତକ୍ ଟ୍ରେକିଂ କନୁ ଯେ ଆମକେ ଲାଗଲା ଘଣ୍ଟେକ୍। ଘଣ୍ଟେକ୍ ନାଇଁ ଲାଗେ, ଆମେ କଲେ କଲେ ଆସ୍ନୁ ଯେ ଆମକେ ଘଣ୍ଟେକ୍ ଲାଗଲା। ତ ଫାଇନାଲି ଗାଇଜ୍, ପହଞ୍ଚି ଗନୁ ବାବାର ପାଖକେ, ଯେନ୍ଟା କି ସ୍ୱପ୍ନେଶ୍ୱର ବାବା ପୂଜା ପାଇସନ୍ ଇନେ, ଇ ଗୁମ୍ଫା ଭିତରେ। ତାରପରେ ମୁଇଁ ମୋର୍ ପୂଜା କରେଇ ଦେସି ଆଉ ବାହାରେ ଥିସନ୍ ନନ୍ଦୀ ବାବା ଯେ ସେମାନକେ ଟିକେ ପୂଜା କରିଦେସି। ପୂଜା କରି ସାରଲାକେ ଆମେ ଆର୍ ଗୁଟେ ପାହାଡ଼କେ ବଗସୁଁ, ଦେଖ। ଇ ଲଗେ ଯିବାକୁ ମଜା ଲାଗବା। ଇ ଲଗେ ଏବେ ବଗମୁ ଯେ ବୁଟ୍ ଖୋଲି ଦଉଛୁଁ, ନାଇଁ ତ ସରଲି ଯିବାସ୍। ଏନ୍ତା କରି ବଗୁଛୁଁ ଗାଇସ୍, ଦେଖ। ଡର୍ ବି ଟିକେ ଟିକେ ଲାଗୁଥିସି ଯେ ଗାଇସ୍, ହର ହର ମହାଦେବ ବୋଇଲେ ଡର୍ ବି କେନ୍ ଆଡ଼େ ଭାଗି ଯାଇସି। ଆଲୋକ କେନ୍ତା ବଗୁଛନ୍ ଦେଖ। ଯେନ୍ତା ସେନ୍ତା କରି ବଗି ବୁଗା କରି ଆଗକେ ଆଇସୁଁ ଆର୍ ଦେଖି ଦେସୁଁ ଯେ ଗୁମ୍ଫା ଗୁଟେ। ରାସ୍ତା କିଛି ଏନ୍ତା ଥିସି ଗାଇସ୍, ଦେଖ, ପାହାଡ଼ର ଟପ୍ କେ ଯିବାର୍ ଲାଗି। ଆର୍ ଯେନ୍ତା ଗୁମ୍ଫାର ରାସ୍ତା ମାନେ ଥିସି ଯେ ତ ନାଇଁ କହନା ଗାଇସ୍। ଡର୍ ବି ଲାଗୁଥିସି ଆର୍ ଡର୍ ନାଇଁ ବି ଲାଗୁଥିସି ଗାଇସ୍। ଡଙ୍ଗର୍ ନେ ତ କିଛି ନାଇଁ ନା, ବଟ୍ ଆମର୍ ଆଁଖି ତ କିଛି ନାଇଁ ଦିସି। ମହାଦେବ ଆମର୍ ସାଥ୍ ଅଛନ୍ ତ ଆମର୍ କିଛି ଅସୁବିଧା ବି ନାଇଁ। ଆର୍ ଆମେ ପହଞ୍ଚି ବି ଗନୁ ଆମର୍ ହିଲ୍ ଟପ୍ କେ। ଦେଖ, ନଜାରା କିଛି ଏନ୍ତା ଦିଶୁଛେ। ଭବାନୀପାଟଣା ଟାଉନ୍ ପୁରା ଦିଶୁଛେ ଗାଇସ୍, ଦେଖ। ଜୟ ମହାକାଲ। ତାରପରେ ଇ ପାହାଡ଼ର ନଜାରା ତ ଏନ୍ତା ଦିଶୁଥିସି। ପରେ ଆର୍ ଗୁଟେ ପାହାଡ଼କେ ବଗମା, ଚାଲ ଦେଖଉଛେଁ। ଯେନ୍ଟା କି ଗଛ ବଗି ଗଛ ଯିବାର ପଡ଼ସି ଗାଇସ୍, ଦେଖ। ପାହାଡ଼ ନେ ବି ଏନ୍ତା ଏଲୋଭେରା ଗଛ ଥିସି ବୋଲେ ତ ମୁଇଁ କେବେ ଜାନି ବି ନାଇଁ ଥାଇ ଗାଇସ୍। ଦେଖ, ଏଇଟା ଜଙ୍ଗଲି ଏଲୋଭେରା। ଆର୍ ନିଖିଲ ଭାଇ ତ ଇନାକେ ସಮ್ಮି ବୋଲୁଥିସନ୍ ନା। ଦେଖ ଗାଇସ୍, ନଜାରା ଦେଖ, ମୁଡ୍ ଖରାପ ଗାଇସ୍, ପୁରା ନେକ୍ସଟ ଲେଭେଲ ଅଛେ ଗାଇସ୍। ଦେଖ, ଭବାନୀପାଟଣା ପୁରା ସବୁ ଦିଶୁଛେ, ଦେଖ। ଆର୍ ଇ ଲୋକନ୍ ତ ଆମ ଗାଁର ବଡ଼ ପାହାଡ଼ ବି ଦିଶୁଥିସି ଯେ ମକେ ଦେଖିକରି ପୁରା ଖୁସ୍ ଲାଗି ଯାଇସି। ଆର୍ ପାହାଡ଼ ନୁ ଉତରିଲା ବେଲେ ଇ ଲୋକ ନଡ଼ିଆ ଗୁଟେ ଚୁବି ଦେସି, ଦେଖ, ମହାଦେବର ନାଁ ନେ। ମନ୍ଦିର ନେ ବି ପୂଜା କରିଥିସୁଁ ନା, ଆର୍ ଇ ପାହାଡ଼ ନେ ବି ପୂଜା କରିଦେସୁଁ। ନଡ଼ିଆ ଗୁଟେ ଚୁବି ଦେସୁଁ, ତ ଆମର୍ ଦିଲ୍ କେ ବି ଟିକେ ସୁକୁନ ମିଲି ଯାଇସି। ଯିଏ ଯିଏ ବି ମନ୍ଦିର କେ ଆସିଛ, କମେଣ୍ଟରେ କହିଦେବ ଗାଇସ୍। ଆର୍ ଯିଏ ନି ଆସବାର ବୋଲେ ଥରେ ନିହାତି ଥରେ ଭିଜିଟ୍ କରବ। ବହୁତ ଭଲ୍ ଲାଗଲା ଗାଇସ୍। ତାରପରେ ଆମେ ତଲକେ ଉତରି ଦେସୁଁ ଆର୍ ଇ ଭାଇମାନଙ୍କର ସାଙ୍ଗେ ମିଟ୍ ଅପ୍ ହେଇଯାଇସି। ତ ଇ ଭାଇମାନେ ଆମର୍ ସାଙ୍ଗେ ଭୋଗ ଖାଇମୁ ବସନ୍ ଆର୍ ଇନ ଭୋଗ ଭାତ ବି ଦଉଥିସନ୍ ଗାଇସ୍। ତ ଇ ଭାଇମାନଙ୍କର ସାଙ୍ଗେ ଆମେ ଭୋଗ ଭାତ ଖାଉଛୁଁ, ଦେଖ। ତ ଆଜିର୍ ବ୍ଲଗ୍ କେ ଇ ଲଗେ ଏକା ଏଣ୍ଡ କରିଦେମା। ହର ହର ମହାଦେବ।